ରାଧେ ରାଧେ, ରାଧେ ରାଧେ। କୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଇଟା ମୁଇଁ ଗୁରସ୍ ଛିଡ଼େଇ ନାଇଁ, ମୋର୍ ଗୁରସ୍ ଆଜି ଛିଡ଼ି ଯାଇଥିଲା, ଅଧା କେଜିନୁ ଟିକେ ବେଶୀ ଥିଲା। ହଁ, ଗୁରସ୍ ଛିଡ଼ି ଯାଇଥିଲା। ଗୁରସ୍ ଛିଡ଼ି ଯାଇଥିଲେ ମୁଇଁ ତାକୁ ଫିକା ଫୁକି ନାଇଁ କରେ। ଦେଖୁନ୍ କେନ୍ତା କରସି ଯେ। ଖାଲି ଚିନି କମ୍ ଯଦି ଟିକେ ଥିବା ହେଲେ ତ ଟିକେ ଚିନି ଦେଇକରି ସେଇ ଘାଣ୍ଟି ଘୁଣ୍ଟା ଦେସି ଆଉ ଭୋଗ ଲଗେଇ ଦେସି। କି କିଏ ଛୁଆ ଛୁଇଥିଲେ ଖାଇବାକେ ଦେଇଦେସି। ନାଇଁ ହେଲେ ଟିକେ ଏଇଟା ଅଧା କେଜି ବେଶୀ ଥିଲା, ଟିକେ ଛେନା ଟିକେ ବେଶୀ ବାହାରବ ବୋଇଲେ କେନ୍ତା କରି କରସି ଯେ ଦେଖୁନ୍। ଏଇଟା ମୁଇଁ ପାଗି ପୁରା ପ୍ଲେଟ୍ରେ ପକେଇଦେସି, ବର୍ଫି ବାଗି ପକେଇଦେସି। କିଏ କାଣା କହେବେ ଏଟା, କିଏ ଏନ୍ତା ତ କାଲାକାନ ଏନ୍ତା ହିଁ ପୁରା କରାଯାଏସି। ହେଲେ ଆମେ ଗାଁ ମାନକେ ଯେନ୍ତା କରୁଛୁଁ, ମୁଇଁ ଏଇଟା ଦେଖେଇଛେଁ। ଦେଖୁନ୍, ଏଟା ଛେନା ପୁରା ଗିନେ ହେବା, ହେଟା ଟିକେ ଅଛେ, ଏଟା ସବୁ ମିଶିକି ଗିନେ ହେବା। ଗିନେ ହେଲେ ମୁଇଁ ତାର୍ ଚାର୍ ଭାଗର୍ ଭାଗେ ଚିନି ଦେମି। ଦେଖୁନ୍, ଏଇଟା କଢ଼େଇ ବସେଇଦେଲିନ, ଏଟା ବସେଇ ଦେଇଛେଁ। ଆଉ ଚିନି ଦେଇଛେଁ, ଏଟା ବି ନାଇଁ ଦେଖେଇ ପାରି ମୁଇଁ। ମୁଇଁ ବୋଧେ କ୍ୟାମେରା ଅନ୍ ନାଇଁ କରିଥିଲି ବାଗି ଲାଗୁଛେ। ପଛେ ଦେଖିଲି ଯେ ସୁଟିଂ ନାଇଁ ହେଇନ ସେଟା। ବେଲେ ଦେବାରଟା ଗିନାରେ ଚାର୍ ଭାଗର୍ ଭାଗେ ଦେଇଛେଁ। ବେଶୀ ନାଇଁ ଦେଇ ଚିନି ମୁଇଁ। ଚିନି ଗୁଡ଼ଟା ମୁଇଁ କମ୍ ୟୁଜ୍ କରସି, କମ୍ କମ୍ ଖର୍ଚ୍ଚା କରସି। ତାନେ ଦେହ ନାଇଁ ଯାଏ, ସୁଗର୍ ଅଛେ ତାଙ୍କର୍, ହେଥିଲାଗି ମୁଇଁ କମ୍ ଦେସି ଟିକେ। ଯେତ୍କି ପରିମାଣ ଦେଲେ କି ଠିକ୍ ହେଇପାରବା ସେ ଜିନିଷଟା, ସେତ୍କି ଦେସି ପୁରା। ହେଟା ଇଲାଚି ଟିକେ ଦେଇଦେଲି ଆଉ ପୁରା ହାଇରେ ବସେଇ ଦେଇଛେଁ ଆଉ ବାରମ୍ବାର ଘାଣ୍ଟୁଛେଁ। ମୁଇଁ ଏନ୍ତା ହିଁ କରସି। ପୁରା 10 ମିନିଟ୍ରେ ପୁରା ସବୁ ଯାକ ହେଇଗଲା। ଖାଲି କାଟବାଟା ଟିକେ ଥଣ୍ଡା ହେଲା, 5 ମିନିଟ୍ ଛାଡ଼ିଦେଲି ଆଉ କାଟଲି। ନହେଲେ ଏଟା ଘାଣ୍ଟବାଟା ସବୁ ଛେନାର ପାଣି ଅଲଗେଲି କଲି, ସବୁ 10 ମିନିଟ୍ରେ ହିଁ ହେଇଗଲା। ଦେଖୁନ୍, ଏଟା କିଛି ନାଇଁ, ଖାଲି ଚିନି ଦେଇକି ଘାଣ୍ଟି ଦେବେ, ଇଲାଚି ପାଉଡ଼ର ଟିକେ ଦେବେ, ଆଉ ଜାଇଫଳ ଟିକେ ଦେଲେ ବି ଭଲ୍ ଲାଗ୍ସି। ମୁଇଁ ଜାଇଫଳ ଆଜି ନାଇଁ ଦେଇ। ଜାଇଫଳ ଏକଦମ୍ ଟିକେ ଯାକର, ଗୁଟେ ଜାଇଫଳ ଆଠ୍ ଭାଗର୍ ଭାଗେ ଦେଲେ ହିଁ ଭଲ୍ ଲାଗ୍ସି, ବେଶୀ ଦେଲେ ଭଲ୍ ନାଇଁ ଲାଗେ। ଦେଖୁନ୍, ଏଟା ଏନ୍ତାକି ଜାକି ଦେବେ, ଜାକି ଦେଇକରି ଟିକେ ଥଣ୍ଡା ହେବାର୍ ଲାଗି ଛାଡ଼ିଦେବେ। 10 ମିନିଟ୍ କେତେ ଛାଡ଼ି ଦେଇକରି ତାପରେ ଏଟାକେ କାଟବେ। ସାଙ୍ଗେ ସାଙ୍ଗେ ଟିକେ କାଟି, ଏଟା ଯଦି ମୁଇଁ ଅଲଗା ଗୁଟେରେ ଘାଣ୍ଟି ଦେଇଥିତି କି ନାଇଁ, ଟିକେ ବି ଖଣ୍ଡ ଖଣ୍ଡ ନାଇଁ ବାହାରିଥିତା, ବଢ଼ିଆ ହେଇକିରି ବାହାରସି। ହେଲେ ମୁଇଁ କମ୍ ଅଛେ ବୋଲି ହେନ୍ତେ ଟିକେ ପାତିଆରେ ଘାଣ୍ଟି ଦେଲି। ନହେଲେ ଲାଷ୍ଟ ଟାଇମ୍କେ ଯଦି ଅଲଗାରେ ଟିକେ ଘାଣ୍ଟି ଦେଇଥିଲେ କି ନାଇଁ, ଏଟା ମିଶିକିରି ଆହୁରି ଟିକେ ଟିକେ ବି ଗୁଣ୍ଡ ନାଇଁ ବାହାରେ, ବଢ଼ିଆ ହେସି ପୁରା। ଦେଖୁନ୍ କେତେ ବଢ଼ିଆ ହେଇଛେ, ସଫ୍ଟ ହେଇଛେ ପୁରା। ଏଟା ରଖିଦେଲି, ପ୍ରସାଦ କରମି 2-4 ଦିନ ବୋଲିକରି। ଆମର୍ ଘରେ ତ କେହି ନାଇଁ ନ ଖାଇବାର୍ ଲାଗି। କେନ୍ତା ଲାଗଲା?